ହ୍ୟାଲୋ, ହାଏ, ନମସ୍କାର। ମୁଇଁ ଆପଣଙ୍କର ଆକାଶ ପଟ୍ଟନାୟକ ଆଣ୍ଡ ବହୁତ ଖୁସି ଖବରଟେ ଅଛେ। ଆମର କୁନାଲ ପ୍ରଡକ୍ସନରେ ଆସୁଛେ ଗୋଟେ ସୁନ୍ଦର ଗୀତର, ଯାର ନାଁ ଅଛେ ବାବୁ ସମ୍ବଲପୁରିଆ। ହଁ ଆଜ୍ଞା, ଯେନ୍ଟା କି ଗାଇଛନ୍ କୁନାଲ ଦାସ ଆଉ ଏଲିସା ମିଶ୍ର, ଯେନ୍ଟା କି ପ୍ରଡକ୍ସନ ମ୍ୟାନେଜର ଅଛନ୍ ଆମର ମନୋଜ ତାଣ୍ଡି ଭାଇ। ସୋ ଜଲଦି ସେ ଜଲଦି ଲାଇକ୍ ସବସ୍କ୍ରାଇବ କରି ଦେଇଥାଉନ୍ ଆଉ ବେଲ୍ ବଟନକେ କ୍ଲିକ୍ କରବାଟା ନାଇଁ ଭୁଲବେ, ଅଲଟାକେ, ଯେନ୍ଥିରେ କି କୁନାଲ ପ୍ରଡକ୍ସନର ଯେ କିଛି ବି ଜିନିଷ ରିଲିଜ ହେଲା, ଆପଣମାନଙ୍କ ନିକେ ପହଲା ନୋଟିଫିକେସନ ପହଞ୍ଚବା ଆଉ ସେଥିରେ ଏନ୍ଜୟ କରିପାରବେ। So like and subscribe and share. ମୁଇଁ ଆପଣମାନଙ୍କର ଲକ୍ଷ୍ମୀ ରାଜଧାନୀ। ଆମର ୟୁଟ୍ୟୁବ୍ ଚ୍ୟାନେଲ୍ କୁନାଲ ପ୍ରଡକ୍ସନରେ ଗୋଟେ ଧମାକେଦାର ରୋମାଣ୍ଟିକ ଡ୍ୟାନ୍ସ ନମ୍ବରଟେ ଆସୁଛେ, ବାବୁ ସମ୍ବଲପୁରୀ। ସେଟାକେ ସୁନ୍ଦର ଭାବେ ଗାଇଛନ୍ କୁନାଲ ଦାସ ଆଉ ଅଲିସା ମିଶ୍ରା। ଆଉ ଏଟାର ପ୍ରଡକ୍ସନ ମ୍ୟାନେଜର ଅଛନ୍ ମନୋଜ କୁମାର ତାଣ୍ଡି ଭାଇ। ତ ଆପଣମାନେ ଇ ଚ୍ୟାନେଲକେ, କୁନାଲ ପ୍ରଡକ୍ସନ ଚ୍ୟାନେଲକେ ସବସ୍କ୍ରାଇବ କରିଥାଉନ୍, ସେୟାର କରୁନ୍ ଆଉ ଲାଇକ୍ ବି କରିଥାଉନ୍। ଆଉ ବହୁତ ଜଲଦି ଗାନାକେ ଆସୁଛେ, ଉପଭୋଗ କରବାର୍ ଲାଗି ପ୍ରସ୍ତୁତ ଥାଉନ୍। ତ ରହିଲି, ଜୟ ମା। ମୁଁ ପରମେଶ୍ୱର ବିଶି, ରାଇଟର, ଡାଇରେକ୍ଟର, ଲିରିସିଷ୍ଟ। ଆମର୍ କୁନାଲ ପ୍ରଡକ୍ସନରେ ବହୁତ ସୁନ୍ଦର ଭିଡ଼ିଓ ଆଲବମଟେ ଆଉଛେ, ଯେନ୍ଟା ଗାଇଛନ୍ କୁନାଲ ଦାସ, ଅଲିସା ମିଶ୍ର, ଆଉ ଏଥିର୍ ନିଜେ କୁନାଲ ଦାସ ଆକ୍ଟିଂ ବି କରିଛନ୍, ଆଉ ପ୍ରଡକ୍ସନରେ ଅଛନ୍ ମନୋଜ। ଆସୁନ୍ ଦେଖମା, ବହୁତ ସୁନ୍ଦର ଆଲବମ୍। ଆଉ ଯେନ୍ଟା ଆମର୍ କୁନାଲ ପ୍ରଡକ୍ସନ, ନାଇଁ ଭୁଲବେ, ଲାଇକ୍, ସେୟାର, ସବସ୍କ୍ରାଇବ କରବେ। ବହୁତ ସୁନ୍ଦର ଆଲବମ୍। ଆସୁନ୍ ଦେଖମା ବୁଢ଼ା ସମୟ। ନମସ୍କାର, ମୁଇଁ ଆପଣମାନଙ୍କର ମାଧବ ସିଂ ବରିହା, ରାଇଟର ଆଣ୍ଡ ଡାଇରେକ୍ଟର। ଆମର କୁନାଲ ପ୍ରଡକ୍ସନ ୟୁଟ୍ୟୁବ୍ ଚ୍ୟାନେଲରେ ଗୁଟେ ନୂଆ ସମ୍ବଲପୁରୀ ଗୀତ ବାବୁ ସମ୍ବଲପୁରିଆ ବହୁତ ଜଲଦି ଆସୁଛେ, ଯେନ୍ ଗୀତକେ ଗାଇଛନ୍ କୁନାଲ ଦାସ ଆଉ ଆଲିସା ମିଶ୍ର। ଆଉ ଏଇଥିନ୍ ପ୍ରଡକ୍ସନ ମ୍ୟାନେଜର ଅଛନ୍ ମନୋଜ କୁମାର ତାଣ୍ଡି। ଆମେ ଆଶା କରୁଛୁ ଇ ଗୀତଟା ଆପଣମାନଙ୍କୁ ବହୁତ ବଢ଼ିଆ ଲାଗ୍ବା, ବହୁତ ଭଲ ଲାଗ୍ବା। ତ ଆପଣମାନେ କୁନାଲ ପ୍ରଡକ୍ସନ ୟୁଟ୍ୟୁବ୍ ଚ୍ୟାନେଲକେ ସବସ୍କ୍ରାଇବ କର, ଲାଇକ୍ କର ଆଉ ସେୟାର କର। ଧନ୍ୟବାଦ। ଜୟ ମା। ଯାଉଛି କୁନାଲ ପ୍ରଡକ୍ସନ ୟୁଟ୍ୟୁବ୍ ଚ୍ୟାନେଲରେ, ତ ଯାଇକି ସବସ୍କ୍ରାଇବ କରିଦେନ୍ କୁନାଲ ପ୍ରଡକ୍ସନ ୟୁଟ୍ୟୁବ୍ ଚ୍ୟାନେଲକେ ଏଣ୍ଡ ସାଇଡ୍ରେ ଥିବାର ବେଲ୍ ଆଇକନ୍ଟା କ୍ଲିକ୍ କରିଦେବେ, ଯାର୍ ଲାଗି ଗୀତର ନୋଟିଫିକେସନଟା ଆପଣଙ୍କର ପାଖେ ପହଲା ପହଞ୍ଚିବା। ଆଉ ଯଦି ଗୀତଟା ଭଲ ଲାଗଲା, ତାହେଲେ like, comment, subscribe and share. ନମସ୍କାର, ମୁଁ ଆପଣମାନଙ୍କର ଦେବ ମିଶ୍ର। ଆପଣମାନେ ମତେ ବହୁତ ଭଲ ଭାବରେ ଚିହ୍ନିଛନ୍ତି, ବହୁତ ମାନେ ଭଲ ପାଇବା ଦେଇଛନ୍ତି ଇନଷ୍ଟା ରିଲ୍ସରେ। ତ ଆପଣଙ୍କ ଆଗରେ କୁନାଲ ପ୍ରଡକ୍ସନ ତରଫରୁ ଗୋଟେ ନୂଆ ସମ୍ବଲପୁରୀ ବିଟ୍ସରେ ସମ୍ବଲପୁରୀ ଆଲବମ୍ ଆସୁଛି, ଯାହାର ନାଁ ହଉଛି ବାବୁ ସମ୍ବଲପୁରିଆ। ବହୁତ ହି ସୁନ୍ଦର ଗୀତ ହେଇଛି। ଆପଣମାନେ ଲାଇକ୍, ସେୟାର, ସବସ୍କ୍ରାଇବ କରିବାକୁ କେବେ ବି ଭୁଲିବେନି। ଗୀତଟିକୁ ଗାଇଛନ୍ତି କୁନାଲ ଦାସ ଆଉ ଅଲିସା ମିଶ୍ର। ଖୁବ୍ ହି ସୁନ୍ଦର, ଖୁବ୍ ସୁନ୍ଦର ଗୀତଟି ହେଇଛି ଏବଂ ତାର ପ୍ରଡକ୍ସନ ମ୍ୟାନେଜର ହଉଛନ୍ତି ମନୋଜ କୁମାର ତାଣ୍ଡି। ୟୁଟ୍ୟୁବ ଚ୍ୟାନେଲ କୁନାଲ ପ୍ରଡକ୍ସନ, ଭୁଲିବେ ନାହିଁ, ଭୁଲିବେ ନାହିଁ ସବସ୍କ୍ରାଇବ କରିବାକୁ, ଭୁଲିବେ ନାହିଁ ସେୟାର କରିବାକୁ।